ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖ୍ୟ ଖବର। ଶ୍ରମ ଆଇନମାନକେ ଅଏତକା ସରଲ ଆଉ ସୁବ୍ୟବସ୍ଥିତ କରବାର୍ ଲାଗି ଆଏଜଠାନୁ ଲାଗୁ ହେଲା ଚାରଟା ନୂଆ ଶ୍ରମ ଆଇନ। ରାଜ୍ୟ କ୍ୟାବିନେଟ୍ ବୈଠକ ଥି ନଅ ବିଭାଗର 12ଟା ପ୍ରସ୍ତାବକେ ମିଲଲା ମଞ୍ଜୁରୀ। ୟୁନିଫର୍ମ ସେବା କର୍ମଚାରୀ ଚୟନ ଆୟୋଗ ଗଠନକେ ମିଲଲା ଅନୁମୋଦନ। ନୀତିକାନ୍ତି କମ୍ ଥିବାର ସମିଆଥି ରତ୍ନଭଣ୍ଡାର ଅଳଙ୍କାର ଗନ୍ତିମନ୍ତି କରାଯିବା ବୋଲି ଶ୍ରୀମନ୍ଦିର ପରିଚାଳନା କମିଟି ବୈଠକ ଥି ହେଲା ନିଷ୍ପତ୍ତି। ଆଉ ଆଏଜ୍ ହେଉଛେ ବିଶ୍ୱ ମତ୍ସ୍ୟ ଦିବସ। ଓଡ଼ିଶାନ ମାଛ୍ ଚାଷ କ୍ଷେତ୍ରଥି ଥିବାର ସମ୍ଭାବନାର ଲାଭ ନେବାର୍‌କେ ଆହ୍ୱାନ ଦେଲେ ବିଭାଗୀୟ ମନ୍ତ୍ରୀ। ଏଥର ପୂରା ଖବର। ଶ୍ରମ ଆଇନମାନକୁ ଅଏତକା ସରଲ ଆଉ ବ୍ୟବସ୍ଥିତ କରବାର୍ ଲାଗି ଦେଶେ ଆଏଜଠାନୁ ଚାରଟା ନୂଆ ଶ୍ରମ ଆଇନ ଲାଗୁ କରାଯାଇଛେ। ଇ ବାବଦେ କେନ୍ଦ୍ର ଶ୍ରମ ଆଉ ନିଯୁକ୍ତି ମନ୍ତ୍ରୀ ଡକ୍ଟର ମନସୁଖ ମାଣ୍ଡବୀୟ ସାମାଜିକ ଗଣମାଧ୍ୟମ ଥି ସୂଚନା ଦେଇକରି କହିଛନ୍, ନୂଆ ଆଇନ ଶ୍ରମିକମାନକୁ ଉଚିତ ପାରିଶ୍ରମିକ, ନିରାପତ୍ତା, ସାମାଜିକ ସୁରକ୍ଷା ଓ ଦେଶର କର୍ମଜୀବୀମାନକର କଲ୍ୟାଣ ଦିଗେ ସାହାଯ୍ୟ କରବା। ନୂଆ ଆଇନ ଜରିଏ ଶ୍ରମିକମାନକୁ ସମିଆ ଜାନି ପାରିଶ୍ରମିକ ସୁନିଶ୍ଚିତ କରବାର, ଜୁଆନ ପିଲାଟୁକେଲମାନକୁ ନିଯୁକ୍ତି ପତ୍ର ଠିକ୍ ସମିଆଥି ଦିଆଯିବା, କର୍ମକ୍ଷେତ୍ର ଥି ମହିଳାମାନକର ସମାନତା ସୁନିଶ୍ଚିତ କରବାର ସହିତ 40 କୋଟି କର୍ମଜୀବୀଙ୍କର ସାମାଜିକ ସୁରକ୍ଷାକେ ସୁନିଶ୍ଚିତ କରବା ବୋଲି ଶ୍ରୀ ମାଣ୍ଡବୀୟ କହିଛନ୍। ସେନ୍ତା 2015 ବେଲକେ ଦେଶେ ଶ୍ରମିକମାନକର ସାମାଜିକ ସୁରକ୍ଷା ବ୍ୟବସ୍ଥା 19% ଥିଲା ବେଲକେ 2025 ଥି ଇଟା 64% ବଢ଼ାଯାଇଛି ବୋଲି କେନ୍ଦ୍ରମନ୍ତ୍ରୀ କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତା ଥି ଭୁବନେଶ୍ୱର ଲୋକସେବା ଭବନନ ଆଏଜ୍ ହେଇଥିବା ରାଜ୍ୟ କ୍ୟାବିନେଟ୍ ବୈଠକ ଥି ନଅଟା ବିଭାଗର 12ଟା ପ୍ରସ୍ତାବକେ ଅନୁମୋଦନ କରାଯାଇଛେ। ସେଥିର୍ ଭିତରେ ଗୁଟେ ପ୍ରସ୍ତାବ 17ଶ ବିଧାନସଭାର ଆଏବା ଅଧିବେଶନ ବାବଦ୍ ଥିଲା। ଇତାର ସହିତେ ଜଙ୍ଗଲ ବିଭାଗ, ଗୃହ, ଅର୍ଥ, ଖଣି ଆଉ ଇସ୍ପାତ, ଅନୁସୂଚିତ ଜାତି ଆଉ ଜନଜାତି ବିଭାଗର ଭିନ୍ ଭିନ୍ ପ୍ରସ୍ତାବ ରହିଛେ। ବୈଠକ ଥି ୟୁନିଫର୍ମ ସେବା କର୍ମଚାରୀ ଚୟନ ଆୟୋଗ ଗଠନକେ ମଞ୍ଜୁରୀ ମିଲିଛେ। ଇ ଆୟୋଗ ପୁଲିସ, ଜଙ୍ଗଲ ବିଭାଗ ଆର୍ ଅବକାରୀ ବିଭାଗ ଲାଗି ନିଯୁକ୍ତି କରବା। ଇତାର ଜରିଏ ନିଯୁକ୍ତି ପ୍ରକ୍ରିୟା ଫଟିକ୍, ଦକ୍ଷ ଆର୍ ସମିଆ ଅନୁସାରେ ହେଇପାରବା ବୋଲି ସରକାର ଆଶା ରଖିଛନ୍। ସେନ୍ତା ଅନୁସୂଚିତ ଜାତି ଆଉ ଜନଜାତି ଛାତ୍ରଛାତ୍ରୀମାନକର ବୃତ୍ତି ବଢ଼ାବାର, ଶିଳ୍ପାୟନକେ ତହକାବାର ଆର୍ ଖଣିଜ ସମ୍ପଦର ସୁରକ୍ଷା ବାବଦ୍ ଗୁଟେ ପ୍ରସ୍ତାବକେ ଭିଲ୍ ମଞ୍ଜୁରୀ ଦିଆଯାଇଛେ। ଛାତ୍ରାବାସନ ରହୁଥିବାର ଛାତ୍ରଛାତ୍ରୀମାନକର ବୃତ୍ତି ଟଙ୍କା 10,500ନୁ 16,000 ଆର୍ 11,000 ବୃତ୍ତି ଟଙ୍କା 17,000କେ ବଢ଼ାଯାଇଛେ ବୋଲି ମୁଖ୍ୟ ଶାସନ ସଚିବ ମନୋଜ ଆହୁଜା ବୈଠକ ଉତ୍ତରୁ ସୂଚନା ଦେଇଛନ୍। ସଂସଦର ଶୀତକାଳୀନ ଅଧିବେଶନ ଆଏବା ମାସର 1 ତାରିଖନୁ ମୂଲ ହେବା। ତାର ଆଘନୁ ଆଏବା 30 ତାରିଖ ଦିନ ସରକାରଙ୍କ ତରଫୁ ସର୍ବଦଳୀୟ ବୈଠକ ଡକାଯାଇଛେ। ଦିନର 11 ବଜେ ବୈଠକ ହେବା ବୋଲି ସବୁ ଦଲର ନେତାମାନକୁ ଚିଠି କରାଯାଇଛି ବୋଲି ସଂସଦୀୟ ବ୍ୟାପାର ମନ୍ତ୍ରୀ କିରଣ ରିଜିଜୁ ସୂଚନା ଦେଇଛନ୍। ଅଧିବେଶନକେ ସୁରୁଖୁରୁଥି ପରିଚାଳନା କରବାର୍ ଲାଗି ସରକାରଙ୍କ ତରଫୁ ବୈଠକ ଥି ସବୁ ଦଲର ନେତାମାନକୁ ଅନୁରୋଧ କରାଯିବା। ରାଷ୍ଟ୍ରନୀତିଜ୍ଞ, ଜନନାୟକ ଆର୍ ଓଡ଼ିଶାର ପହେଲା ମୁଖ୍ୟମନ୍ତ୍ରୀ ଉତ୍କଳ କେଶରୀ ଡକ୍ଟର ହରେକୃଷ୍ଣ ମହତାବଙ୍କର ଜୟନ୍ତୀ ଅବସରେ ଆଏଜ୍ ଭିନ୍ ଭିନ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛେ। ବିଧାନସଭା ପରିସରନ ଡକ୍ଟର ମହତାବଙ୍କର ଜୟନ୍ତୀ ଅବସରେ ହେଇଥିବାର ଶ୍ରଦ୍ଧାଞ୍ଜଳି କାର୍ଯ୍ୟକ୍ରମ ଥି ବାଚସ୍ପତି ସୁରମା ପାଢ଼ୀ, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଆର୍ ମନ୍ତ୍ରିମଣ୍ଡଳର ସଦସ୍ୟମାନେ ଉପସ୍ଥିତ ଥିଲେ। ସେନ୍ତା ଓଡ଼ିଆ ଭାଷା, ସାହିତ୍ୟ, ସଂସ୍କୃତି ବିଭାଗ ତରଫୁ ରାଜ୍ୟ ଗ୍ରନ୍ଥାଗାରନ ମହତାବ ଜୟନ୍ତୀ ପାଲିତ ହେଇଯାଇଛେ। ଭୁବନେଶ୍ୱର ରବୀନ୍ଦ୍ର ମଣ୍ଡପନ ଆଉ କିଛି ସମିଆ ଉତରୁ ବିଭାଗ ତରଫୁ ରାଜ୍ୟସ୍ତରୀୟ ମହତାବଙ୍କର ଜୟନ୍ତୀ ସମାରୋହ ହେବା। କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ସହିତ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଆର୍ ଅଲଗା ଅତିଥିମାନେ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ। ଗୋଆନ ଚାଲିଥିବାର 56 ନମ୍ବର ଅନ୍ତର୍ଜାତୀୟ ଚଳଚ୍ଚିତ୍ର ମହୋତ୍ସବ ଆଇଏଫ୍ଏଫ୍ଆଇ 2025ର 2 ନମ୍ବର ଦିନେ ଆଏଜ୍ କେନ୍ଦ୍ର ସୂଚନା ଓ ପ୍ରସାରଣ ରାଷ୍ଟ୍ରମନ୍ତ୍ରୀ ଡକ୍ଟର ଏଲ୍ ମୁରୁଗନ କଳା ଏକାଡେମୀନ ମାଷ୍ଟର କ୍ଲାସେସ୍ ଉଦ୍ଘାଟନ କରିଛନ୍। ଇତାର ଜରିଏ ଦେଶେ କଳା, ସଂସ୍କୃତି ଆଉ ସିନେମା ଜରିଏ ନୂଆ ସୃଜନକେ ତହକାବାର ଲକ୍ଷ୍ୟ ରଖାଯାଇଛେ। ମହୋତ୍ସବ ଥି ଫି ଦିନ ଦେଶ ବିଦେଶର ସିନେମା ପ୍ରଦର୍ଶନ କରାଯାଉଛେ। ଆଏବା 25 ତାରିଖ ଦିନ ଅଭିଷେକ ସ୍ୱାଇଁଙ୍କ ନିର୍ଦ୍ଦେଶିତ ଓଡ଼ିଆ ଚଳଚ୍ଚିତ୍ର ବିନ୍ଦୁସାଗର ପ୍ରଦର୍ଶିତ ହେବା। ଇ ଚଳଚ୍ଚିତ୍ର ମହୋତ୍ସବ ଥି ଓଡ଼ିଆ ଚଳଚ୍ଚିତ୍ର ପ୍ରଦର୍ଶିତ ହେଉଥିବାନୁ ଶ୍ରୀ ସ୍ୱାଇଁ ଖୁସି ଜାହିର କରିକରି କହିଛନ୍, ଆଞ୍ଚଲିକ ବିଷୟବସ୍ତୁ ଉପରେ ଆଧାରିତ ଫିଲ୍ମ ଦେଶ ବିଦେଶର ଲୋକ ଆକର୍ଷିତ କରବା। ମହୋତ୍ସବ ଜରିଏ ଓଡ଼ିଆ ସଂସ୍କୃତିକେ ଦେଶ ବିଦେଶନୁ ଆହୁରି ପ୍ରଚାର ପ୍ରସାର କରବାର୍ ଲାଗି ଇଟା ଗୁଟେ ଚେଷ୍ଟା ଆଏ ବୋଲି ଶ୍ରୀ ସ୍ୱାଇଁ କହିଛନ୍। ଓଡ଼ିଶା ଗସ୍ତ ଥି ଆସିଥିବାର ବିଶ୍ୱ ବ୍ୟାଙ୍କର ଗୁଟେ ପ୍ରତିନିଧି ଦଲ୍ ଗୃହ ନିର୍ମାଣ ଆଉ ନଗର ଉନ୍ନୟନ ବିଭାଗ ଅଧୀନ ଥି ଚାଲିଥିବାର ରାଜ୍ୟର ପ୍ରମୁଖ ସହରାଞ୍ଚଳ ବିକାଶ ପଦକ୍ଷେପକେ ଅନୁଧ୍ୟାନ କରିଛନ୍। ଖାରବେଳ ଭବନନ ପହେଲା ବିଭାଗର ପ୍ରମୁଖ ଶାସନ ସଚିବ ଉଷା ପାଢ଼ୀଙ୍କର ଉପସ୍ଥିତି ଥି ଓଡ଼ିଶାର ସହରୀକରଣ, ଆଉ ବିକାଶର ରୋଡ ମ୍ୟାପ୍ ବାବଦେ ତଥ୍ୟ ଉପସ୍ଥାପନ କରାଯାଇଥିଲା। ଇଥି ଜଳ ଯୋଗାଣ, ପରିମଳ, ସହରାଞ୍ଚଳ ଗତିଶୀଳତା, ସୁଲଭ ଆବାସ, ନାଗରିକ କୈନ୍ଦ୍ରିକ ଶାସନ ବ୍ୟବସ୍ଥାର ଅଗ୍ରଗତି ବାବଦେ ସୂଚନା ଦିଆଯାଇଥିଲା। ତାର ଉତରୁ ପ୍ରତିନିଧି ମଣ୍ଡଳୀ ଭୁବନେଶ୍ୱର ପଳାଶୁଣୀ ଠାନେ କ୍ଷେତ୍ର ପରିଦର୍ଶନ କରିଥିଲେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପୁରୀ ଶ୍ରୀମନ୍ଦିରନ କମ୍ ନୀତି ଥିଲା ଦିନମାନକେ ରତ୍ନଭଣ୍ଡାର ଅଳଙ୍କାର ଗନ୍ତି ମନ୍ତି କରାଯିବା। ଗଜପତି ମହାରାଜ ଦିବ୍ୟସିଂହ ଦେବଙ୍କର ଅଧ୍ୟକ୍ଷତା ଥି ଆଏଜ୍ ହେଇଥିବାର ଶ୍ରୀମନ୍ଦିର ପରିଚାଳନା କମିଟିର ବୈଠକ ଥି ଇ ନିଷ୍ପତ୍ତି ନିଆଯାଇଛି। ବୈଠକ ଥି ପାଞ୍ଚଟା ବିନ୍ଦୁ ଉପରେ ଆଲୋଚନା କରାଯାଇଥିଲା। ବୈଠକର ସୂଚନା ଅନୁସାରେ ଅକ୍ଷୟ ତୃତୀୟା ଆଘନୁ ଗନ୍ତିମନ୍ତି କରବାର୍‌କେ ସେବାୟତମାନେ ବୈଠକ ଥି ପ୍ରସ୍ତାବ ଦେଇଛନ୍। ମହାପ୍ରଭୁଙ୍କର ଆଏବା ସୁନାବେଶ ଲାଗି ନୂଆ ଅଳଙ୍କାର ସେଟ୍ ତିଆର କରାଯିବା। ଏମାର ମଠନୁ ମିଲିଥିବା ରୂପା ଇଟାକେ ଶ୍ରୀମନ୍ଦିର ଅଧୀନକେ ଆନବାକେ ଚେଷ୍ଟା କରାଯିବା। ସେନ୍ତା ସେବାୟତମାନଙ୍କର ପେନ୍ସନ ଟଙ୍କାକେ 4000ନୁ 5000କେ ବଢ଼ାବାର ସହିତେ ସେବାୟତମାନଙ୍କର ଝି ବିହା ଲାଗି 50,000ନୁ ଲାଖେ ଟଙ୍କା ତକ୍ ସାହାଯ୍ୟ ଦେବାର ଲାଗି ନିଷ୍ପତ୍ତି ନିଆଯାଇଛି। ବୈଠକ ଥି ଧାଡ଼ି ଦର୍ଶନ, ସେବାୟତଙ୍କର ଗୁରୁକୁଳ ସ୍ଥାପନା, ମହାପ୍ରଭୁଙ୍କର ଜମିଜମା ବାବଦେ ଭିଲ୍ ଆଲୋଚନା କରାଯାଇଥିଲା ବୋଲି ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଅରବିନ୍ଦ ପାଢ଼ୀ ସୂଚନା ଦେଇଛନ୍। ଶ୍ରୀମନ୍ଦିର ଆଇନ ଅନୁସାରେ ଚାରୋଟି ଷ୍ଟାଚ୍ୟୁଟରୀ କମିଟି ଅଛି। ଚାରୋଟି ଯାକ ଷ୍ଟାଚ୍ୟୁଟରୀ କମିଟିର ଯେମିତିକି ହେଲା ଆପଣଙ୍କର ନୀତି ସବ୍ କମିଟି, ଅର୍ଥ ସବ୍ କମିଟି, ରତ୍ନଭଣ୍ଡାର ସବ୍ କମିଟି ଏବଂ ଗୋଟେ ଆପିଲ ସବ୍ କମିଟି ଥାଏ। ତିନିଟି ଯାକ ବାକି ଅପିଲ ସବ୍ କମିଟି ଛାଡ଼ିକରି ବାକି ତିନିଟି ଯାକ ସବ୍ କମିଟିର ବୈଠକ ହେଇଛି। ବାକି ଯାହା ବି ପରିଚାଳନା କମିଟି ନିଜ ବୈଠକରେ, ବିଗତ ବୈଠକରେ ସବ୍ କମିଟି ନିର୍ଦ୍ଧାରଣ କରିଥିଲେ, ସମସ୍ତ ସବ୍ କମିଟି ବୈଠକ ଗୁଡ଼ିକରେ ଆଲୋଚନା ହେଇଛି ସେଗୁଡ଼ିକ। ବିଶ୍ୱ ମତ୍ସ୍ୟ ଦିବସ ଅବସରେ ସାରା ଦେଶେ ଆଏଜ୍ ଭିନ୍ ଭିନ୍ କାର୍ଯ୍ୟକ୍ରମ ଆୟୋଜନ କରାଯାଇଛି। ଭାରତର ନୀଳ ଅର୍ଥନୀତି, ସାମୁଦ୍ରିକ ଖାଦ୍ୟ ରପ୍ତାନୀର ମାନ ବଢ଼ାବାରଟାକେ ସୁନିଶ୍ଚିତ ଆର୍ ବରକସ୍ କରବାର ବିଷୟବସ୍ତୁକେ ନେଇକରି ଇ ଦିବସ ପାଲନ କରାଯାଉଛି। ଭୁବନେଶ୍ୱର ଓୟୁଏଟି କୃଷି ଶିକ୍ଷା ସଦନ ହେଇଥିବା ରାଜ୍ୟସ୍ତରୀୟ ବିଶ୍ୱ ମତ୍ସ୍ୟ ଦିବସ କାର୍ଯ୍ୟକ୍ରମ ଥି ରାଜ୍ୟ ମତ୍ସ୍ୟ ଆର୍ ପ୍ରାଣୀ ସମ୍ପଦ ବିକାଶ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ ଯୋଗ ଦେଇକରି ଓଡ଼ିଶାନ ମାଛ୍ ଚାଷ କ୍ଷେତ୍ର ଥି ଥିବାର ସମ୍ଭାବନାର ଲାଭ ନେବାର୍‌କେ ଆହ୍ୱାନ ଦେଇଛନ୍। ଇ ଅବସରେ ମନ୍ତ୍ରୀ ଶ୍ରୀ ମଲ୍ଲିକ ଓଡ଼ିଶା ମତ୍ସ୍ୟ ୱେବ୍ ପୋର୍ଟାଲର ଶୁଭାରମ୍ଭ କରିଛନ୍। ଇତାର ସହିତେ ବିଭାଗର ବାର୍ଷିକ କାର୍ଯ୍ୟାବଳୀ ବିବରଣୀ ଆର୍ ମତ୍ସ୍ୟ କ୍ଷେତ୍ରର ମାର୍ଗଦର୍ଶିକା ଭିଲ୍ ଉନ୍ମୋଚନ କରିଛନ୍। ଇ ଅବସରେ ଓଡ଼ିଶା ରାଜ୍ୟ ମାଛର ମାନ୍ୟତା ପାଇଥିବାର ମହାନଦୀ ମହାଶିର ମାଛର ସୁରକ୍ଷା, ସଂରକ୍ଷଣ ଆର୍ ଉତ୍ପାଦନ ବଢ଼ାବାର ଲାଗି ଗବେଷଣା କରବାର୍‌କେ ରାଜ୍ୟ ସରକାର ଆଉ ଶିଖା ଭିତରେ ଗୁଟେ ବୁଝାମଣା ପତ୍ର ସ୍ୱାକ୍ଷରିତ ହେଇଛେ। ଝାରସୁଗୁଡ଼ା ଆଇନ ସେବା ପ୍ରାଧିକରଣ ତରଫୁ ଆଏବା ମାସର 13 ତାରିଖ ଦିନ ଜିଲ୍ଲା ଅଦାଲତ ଆର୍ ଲଖନପୁର ଗ୍ରାମ ନ୍ୟାୟାଳୟ ପରିସରନ ଇ ବଛରର 4 ନମ୍ବର ରାଷ୍ଟ୍ରୀୟ ଲୋକ ଅଦାଲତ ହେବା। ଇ ଅବସରେ ସବୁ ରକମର ସାଲିସ କରାଯାଇ ପାରୁଥିବାର ଫୌଜଦାରୀ ଆଉ ଦେୱାନୀ ମୋକଦ୍ଦମା, ଗାଡ଼ି ମଟର ଦୁର୍ଘଟଣା, ବ୍ୟାଙ୍କ ଋଣ ବାଗିର ଭିନ୍ ଭିନ୍ ବିବାଦର ସମାଧାନ କରାଯିବା। ଝାରସୁଗୁଡ଼ା ଜିଲ୍ଲା ଆଞ୍ଚଲିକ ପରିବହନ ବିଭାଗ ତରଫୁ ସଡ଼କ ସୁରକ୍ଷା ଦିଗେ ଶୂନ୍ୟ ମୃତ୍ୟୁ ପକ୍ଷ ପାଲନ କରାଯାଇଛି। ଇ ଅବସରେ ଗୁଟେ ସଚେତନତା କାର୍ଯ୍ୟକ୍ରମ ହେଇଛେ। ସଚେତନତା ରଥକେ ଝାରସୁଗୁଡ଼ା ଜିଲ୍ଲାପାଲ କୁନାଲ ମୋତିରାମ ଚୌହାନ ଶୁଭାରମ୍ଭ କରିଛନ୍। ଇ ରଥ ଜିଲ୍ଲା ସାରା ବୁଲିକରି ସଡ଼କ ସୁରକ୍ଷା ବାବଦେ ଲୁକୁ ସଚେତନ କରବା। ରାଜ୍ୟ ପଞ୍ଚାୟତୀରାଜ ଆର୍ ପାନୀୟ ଜଳ ବିଭାଗର ଆୟୁକ୍ତ ଏସ୍ ଏନ୍ ଗିରୀଶ ଆଏଜ୍ ସୁବର୍ଣ୍ଣପୁର ଜିଲ୍ଲା ଗସ୍ତ କରିକରି ଭିନ୍ ଭିନ୍ ଜଳ ଯୋଗାଣ ପ୍ରକଳ୍ପ ପରିଦର୍ଶନ କରିଛନ୍। ସୁବର୍ଣ୍ଣପୁର ପଞ୍ଚାୟତ ସମିତିର ନନ୍ଦନମାଲ ଗାଁନ ଥିବାର ଜଳ ବିଶୋଧନାଗାର ବୁଲିକରି ଦେଖବାର ସହିତେ ଉଲୁଣ୍ଡା ବ୍ଲକ କୋଟସମଲେଇନ ତିଆର ଚାଲିଥିବାର ଜଗନ୍ନାଥ ମନ୍ଦିର ଆଉ ପାତାଳୀ ଶ୍ରୀକ୍ଷେତ୍ର ପରିଦର୍ଶନ କରିଛନ୍। ଠିକ୍ ସମୟ ଥି ପ୍ରକଳ୍ପ କାମମାନ ସାରବାର୍‌କେ ବିଭାଗର ଆୟୁକ୍ତ ନିର୍ଦ୍ଦେଶ ଦେଇଛନ୍। ନୂଆପଡ଼ା ଜିଲ୍ଲା ଖଡ଼ିଆଲ ସ୍ୱୟଂଶାସିତ ମହାବିଦ୍ୟାଳୟନ ବିକଶିତ ଭାରତ 2047 ଏକ ଦୃଷ୍ଟିକୋଣ ବିଷୟବସ୍ତୁ ଉପରେ ଗୁଟେ ଆଲୋଚନା ଚକ୍ର ହେଇଯାଇଛେ। ଇ ଅବସରେ ଶିକ୍ଷାବିତ୍ ଡକ୍ଟର ଫଣୀନ୍ଦମ ଦେଓ, ଶ୍ରୀକାନ୍ତ ଚାଟାର୍ଜୀ ଯୋଗ ଦେଇକରି ପୁରାତନ ସଭ୍ୟତାର ଜ୍ଞାନକେ ଭବିଷ୍ୟତ ଥି ଆଧାର କରିକରି ଶିକ୍ଷା, ଅର୍ଥନୀତି ଆର୍ ସୁଶାସନ ଲାଗି ପଥପ୍ରଦର୍ଶକ ହେବା ବୋଲି କହିଛନ୍। ଦକ୍ଷିଣ ପୂର୍ବ ବଙ୍ଗୋପସାଗରନ ଆଏବା ଶନିବାର ଦିନ ତକ୍ ଗୁଟେ ଲଘୁଚାପ କ୍ଷେତ୍ର ହେଇପାରେ। ଇଟା ପଶ୍ଚିମ ଉତ୍ତର ପଶ୍ଚିମ ଦିଗକେ ଗତି କରବା। ଇଟା ଆହୁରି ବରକସ୍ ହେଇକରି ସୋମବାର ଦିନ ତକ୍ ଅବପାତ ଥି ବଦଲିପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ସେଆଡ଼େ ସାରା ରାଏଜେ ଶୀତ୍ ଟିକେ କମିଥିବାର ବେଲେ ଆଏବା 7 ଦିନ ତକ୍ ପାଗ୍ ଏନ୍ତା ଲାଗି ରହେବା ବୋଲି ପାଣିପାଗ କେନ୍ଦ୍ର ତରଫୁ କୁହାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ଶ୍ରମ ଆଇନମାନକେ ଅତକା ସରଲ ଆଉ ସୁବ୍ୟବସ୍ଥିତ କରବାର୍ ଲାଗି ଆଏଜଠାନୁ ଲାଗୁ ହେଲା ଚାରଟା ନୂଆ ଶ୍ରମ ଆଇନ। ରାଜ୍ୟ କ୍ୟାବିନେଟ ବୈଠକ ଥି ନଅ ବିଭାଗର 12ଟା ପ୍ରସ୍ତାବକେ ମିଲଲା ମଞ୍ଜୁରୀ। ଆଉର୍ ଆଏଜ୍ ହେଉଛେ ବିଶ୍ୱ ମତ୍ସ୍ୟ ଦିବସ। ଓଡ଼ିଶାନ ମାଛ୍ ଚାଷ କ୍ଷେତ୍ର ଥି ଥିବାର ସମ୍ଭାବନାର ଲାଭ ନେବାର୍‌କେ ଆହ୍ୱାନ ଦେଲେ ବିଭାଗୀୟ ମନ୍ତ୍ରୀ। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।